ଆସନ୍ ଆଜ୍ଞା, ଗୋଟେ ଆମେ ନୂଆ ଚିନ୍ତାଧାରା କରିଛୁଁ, ଆଉ ଗୋଟେ ସୁନ୍ଦର ଗୋଟେ ଚିନ୍ତନ ଗୋଟେ ଅଛେ ଆଜି। ଦେଖନ୍, ଇ ପାଖେ ଆମର୍ ଗାଈ ବଲଦ୍ ମାନେ ସବୁ ଚରୁଛନ୍, ଆମର୍ ଗାଁର୍ ଗାଈ ବଲଦ୍ ମାନେ। ଆର୍ ଇ ଗାଈ ବଲଦ୍ ହିନ୍ଦୁ ଧର୍ମରେ ଲେଖା ଅଛେ ଆମର୍ ଭଗବାନ ବୋଲିକରି। ଆଉ ଗାଈ ଠାରୁ ଆମେ ବହୁତ ଉପକୃତ ହଉଛୁଁ, ବହୁତ ଆମକୁ ଦ୍ରବ୍ୟ ଦଉଛେ। ଗାଈର କ୍ଷୀର ଆମକୁ ଶକ୍ତି ପ୍ରଦାନ କରୁଛେ, ଗାଈର ମଳମୂତ୍ର ଆମର୍ ଚାଷବାସରେ ସାର୍ ହଉଛେ। ଏଣୁ ଏଣିକି ସରକାର ବି ଯୋଜନା କରିଛନ୍ ଯେ ପ୍ରାଣୀ ପାଇଁ ଦିନଟିଏ। ତ ସେବା କର୍ମା ଟିକେ, ଗାଈ ଗୋରୁ ବଲଦକେ ସେବା କଲେ ଆମର୍ ମଙ୍ଗଲ ହେସି, ନାଇଁ କି? ଓ ଦାଦା, ଗାଈ ବୁଲ୍ ଚରେଇ ଆସିଛ ତ? ଆଚ୍ଛା, ଇମାନଙ୍କୁ ଘରେ କେନ୍ତା ସେବା କରୁଛ? ଘରେ ଗୁହାଲ ସଫା କରୁଛୁଁ, କୁଣା ଦଉଛୁଁ, ମଡ଼ ଦଉଛୁଁ, ପେନ୍ ଦଉଛୁଁ। ଆଚ୍ଛା, ଏଇ ଗାଈ ବଲଦ୍ ମାନକର୍ ସହିତ ମିଶିକରି ଆମର୍ ଐତିହାସିକ ଅଛେ, ପୁରାଣ ନେ ବି ଲେଖା ଅଛେ ଯେ କୃଷ୍ଣ ଭଗବାନ ଆର୍ ତାଙ୍କର୍ ସାଙ୍ଗସାଥି ଗାଈ ବୁଇଲ୍ କେ ଧରି କରି ଗୋପପୁର ନେ ସମୟ ବିତେଇଥିଲେ, ନାଇଁ କି? ହଁ, ହଁ। ଆଉ ଏକ୍ଚୁଆଲି ଗାଈ ମାନକୁ ଏନ୍ତା ମାନେ ମଇଲା ଜାଗାରେ ରଖବାଟା ନାଇଁ ସେ, ନାଇଁ କି? ସେ ଦେଖୁଛ କି ନି, ଦୁଇ ପହର ଗୋଧଉଛେ ଆମର୍ ଭେ। ହଁ, ହଁ। ଗାଈକେ ବହୁତ ଯତ୍ନରେ ରଖିଛ, ନାଇଁ କି? ଆସନ୍, ଆଜି ଗୋଟେ ଦେଖମା, ଏତେ ସୁନ୍ଦର ଆମର୍ ଦେଶୀ ଗାଈ, ଆର୍ ଇ ଗାଈ ବଲଦ୍ ମାନେ ଅଛେ, କେଡ଼େ ସୁନ୍ଦର ହେଇକରି ଚରୁଛନ୍। ଆଉ ଗାଈର ନିଶ୍ଚିତ ରୂପରେ ଆମେ କିଛି ଗୋଟେ ସେବା କର୍ମା, ପ୍ରାଣୀ ପାଇଁ ଦିନଟିଏ। ଆଉ ଯେତେ ବି ଅଛନ୍, ପୁରାଣ ନେ ବି ଲେଖା ଅଛେ, ଆମର୍ ଗୋଟେ ହିନ୍ଦୁ ଜାତିର୍ ଗୋଟେ ଧର୍ମ ଏ, ନାଇଁ କି? ନିଶ୍ଚିତ ରୂପରେ। ଆର୍ ଇ ଜିନିଷ୍ କେ ଆମେ ସେବା କଲେ ଆମର୍ ମଙ୍ଗଳ ନିହାତି ହେବା। ଆଉ ତମେ ଇଟା କେତେ ବରଷ ହେଲାନ ଯେ ଇ ଗାଈ ବୁଇଲ୍ କେ ରଖିଛ ବାବା? ମୋରଟା ତ ମୋର୍ ବୁଢ଼ୀ ଖରାପ ହେଇଗଲା ଯେ ଗାଏ ଗୋରୁ ମଝି ଭାଙ୍ଗି ଯାଇଥିଲା ଭି, ସତ୍ କେ ସତ୍। ଏବେ ଆର୍ ଥରେ 2 ବରଷ ହେଲା ଇ ଗାଏ ଗୋରୁ ରଖିଛୁ। ଆଗର୍ ହେ ଭେ 40 ବରଷ ହେଲା। ଆଚ୍ଛା, ତମର୍ କେତେ ବରଷ ହେଲାନ ଗାଏ ସହିତ ତମେ? ତ ଇ ଗାଏ ବୁଇଲ୍ କେ ଜର୍ ହେଲେ କେନ୍ତା କରି ଜାନସ? ଜର୍ ହେଲେ କାନ୍ ନାକ୍ କେ ଛିସୁ, କାଢ଼ାନୁ ଯେ ହୋ, ଆର୍ ଡାକ୍ତର ପାଖକେ ନେସୁ, ନାଇଲେ ପ୍ରଭୁଲାଲ କେ, ଦୁର୍ଗା କେ ଖବର ଦେସୁ। ହଁ, ହଁ। ଦେସନ୍ ଘରକେ, ଇଞ୍ଜେକ୍ସନ ପତର ଦେସନ୍। ଭ୍ୟାକସିନ ମାନେ ଦେସନ୍? ହଁ। ତମେ ନିଜେ ଜାନି ପାରୁଛ ତ? ହଁ। ତାର୍ ଶରୀର କେ ଦେଖି କରି, ନାଇଁ କେଁ? ଆମର୍ ହେ ତମର୍ ଗାଁନେ ଓଗେନ୍ ହେଇ ବାଡ଼ି ହେଇଛେ ବାବୁ, ବଡ଼ ବଡ଼ ଗାଈ ରଖିଛେ, ହେଇ ତ ଡାକ୍ତର ନାଇଁ ପାରେ ନା ହେ। ସତେ କେଁ? ହଁ। ତ ଇ ଗାଏ ଇଟା କେତେଟା ବେତ ହେଲାନ? ଇ ଗାଏ ଆମରଟା ତିନ୍ ବେତ ହେଲାନ। ତିନ୍ ବେତ ହେଲାନ? ହଏ, ହଏ। ଆଚ୍ଛା, ଆଚ୍ଛା। ଆଉ ଆର୍ ଘରେ ବି ଅଛେ? ନାଇଁ ହେ ନା ବୁଆ। ନାଇଁ ହେ ନା? ତମର୍ ଗାଁ ନେ କେତେଟା ଗାଏ କମ୍ ସେ କମ୍ ଥିବା? ଅନୁମାନିକ ନେ କହ ତ, ତମର୍ ଗୋଟେ ଗାଁ ରେ କେତେଟା ଗାଏ ଥିବା? ଅନୁମାନିକ ରେ କହି ଦେଖ, ତମର୍ ଏକ୍ଚୁଆଲି ମାନେ ଗୋଟେ ଗାଁ ନେ କେତେଟା ଥିବା ଭଳିଆ ଲାଗୁଛେ? ଅଛେ ହୋ, 40 ପଟ ମତେ ଅଛେ, ଆମର୍ ଭେ ଲଗେ ତ 10 ପଟ ଅଛେ ନେ। ହଁ, ହଁ। ରଙ୍ଗା ଲଗେ ନୂଆପଡ଼ା। କମ୍ ସେ କମ୍ 40ଟା ଭଳିଆ ଅଛେ କାଏଁ? ହଁ। ଆଚ୍ଛା, ଆଚ୍ଛା। ତ ଆଗ କାଲେ ଖୁବ୍, ହାଁ? କେଟା 25ଟା ଅଛେ। ଅଙ୍ଗନବାଡ଼ି ଘରେ ଦୁଇଟା ଗାଏ ଅଛେ, ହେଁ? ତାର୍ ଦୁଇଟା, ମୋର୍ ଇଦେ ଅଛେ। ଆରେ ତମର୍ ମିତୁଆ ଘରେ କେତେନୁ ସାନେ ଶୁରୁ କରି 20 ପଟ ଅଛେ ଦୁଇ ଭାଇ ଘରେ। ଆଚ୍ଛା, ବାବା ଶୁଣନୁ, ଏକ୍ଚୁଆଲି আগর କାଲେ ଖୁବ୍, ଆଜକେ 20-30 ବର୍ଷର ତଲେ ଖୁବ୍ ଗାଏ ପୋଷୁଥିଲେ କି ଏବେ ପୋଷିଛନ୍? ଏବେ ନାଇଁ ପୋଷବାର୍ ଗୋଟେ ବି। ହଁ। ଆଘ 40 ବର୍ଷେ ନେ ଢେର୍ ଢେର୍ ପାର୍ ଦରକେ ନି ଦଉ। ହଁ। ଗାଡ଼ି ଗାଡ଼ି ଗୋରୁ ଥିଲା। ଗୋଟେ ଗୋଟେ ଘରେ ଗରିବ ଲୋକର ଘରେ ବି ବୁଢ଼ୀ ଗାଏ ଗୋଟେ ଫୁନି ଥିଲା। ଏବେ ନାଇଁ ନା? ଏବେ ନାଇଁ ନା, ଛେରା ଝିଟବାକେ ନାଇଁ ମିଲବା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଏବେ ଗାଏ ଗୋବର ମାନେ ଧାନେ ଧାନେ ଦଉଛନ୍ କି ନି ଦେବାର୍ ନା? ଦଉଛନ୍ ନା, ଯାରଟାକେ ସେ ଆର୍ କି। ଯେ আগর ଭଲିଆ ନି ଦେବାର୍ ନା, ନାଇଁ କେଁ? ନାଇଁ ମିଲବାର୍ ନା আগর ଗୋବର। ନାଇଁ ମିଲବାର୍ ନା, ନାଇଁ କେଁ? আগর ଭଲିଆ ଗାଏ ଗୋବର ନି ଦେବାର୍ ଯେ ଏନ୍ତି ଧାନ ଫାନ କେ ସବ୍ କିରା ହେଇଯାଉଛେ ବଲ? ହଏ, ହଏ। ହେଁ? ତ ଆମରଟା ଖର୍ସି ଗାଡ଼େ ଖେସି, ହଁ, ଖଣେ ଗୁପଚା ବେଡ଼େ ଖଣକେ ଦେସୁଁ। ଓହୋ। ଏ ବାବୁରଟା ଦୁଇ ଗାଡ଼ି ଅଛି, ତାର 2 ଏକର ଜମିନ ଅଛି, ଖଣେ ଖଣେ ଦେସୁଁ। ଓହୋ। ତ ଠିକ୍ ଅଛେ, ଆଜି ଆମେ ସମସ୍ତେ ଗୋଟେ ଚିନ୍ତା କର୍ମା କି ଇ ଆମର୍ ଗାଈକେ ବି, ଆମର୍ ଯେତେ ଗୃହପାଳିତ ଜୀବମାନେ ଅଛେ, ସବକେ ଟିକେ ସେବା କର୍ମା। ଆଉ ସମସ୍ତେ ମିଲିମିଶି କରି ତାଙ୍କର୍ ଉପକାର କର୍ମା। ଦେଖ, ଆମର୍ ଦେଶୀ ଗାଈମାନେ କେଡ଼େ ସୁନ୍ଦର ହେଇକରି ଆସୁଛନ୍, ଚରୁଛନ୍, ବୁଲୁଛନ୍, ଖେଲୁଛନ୍। ଇ ଗାଈ ବଲଦ୍ ସଙ୍ଗେ କୃଷ୍ଣ ଭଗବାନ ଗୋପପୁରରେ ଖେଲିଥିଲେ, ବୁଲିଥିଲେ। ଇଟା ଆମର୍ ଗୋଟେ ଐତିହାସିକ କଥା ଏ, ଗୋଟେ ଯୁଗ ଯୁଗାନ୍ତରର କଥା ଅଛେ। ସୁଦାମା, ସୁଦାମା, ତାପରେ ମଙ୍ଗଳ, ମଧୁ, ବହୁତ ଲୋକ ଆସିକରି ଗୋପପୁରରୁ ଖେଲୁଥିଲେ, ବୁଲୁଥିଲେ। ଇ ଗାଈ ହଉଛନ୍ ଆମର୍ ସଂସ୍କୃତିର୍ ଗୋଟେ ଧର୍ମ ଏ, ଦେବାଦେବୀର୍ ଗୋଟେ ଅଙ୍ଗ ଏ। ଇ ଗାଈନେ ବହୁତ ପ୍ରକାର ଭଗବାନ ଅଛନ୍ ବୋଲି ଆମର୍ ବିଶ୍ୱାସ ଅଛେ। ଗାଈ ଠାରୁ ଆମେ ଉପକୃତ ହଉଛୁଁ, ତାଙ୍କର୍ ମଳମୂତ୍ରରୁ ବିଶେଷ ଉପକୃତ ହଉଛୁଁ। କ୍ଷୀର ଦଉଛେ, ଛେନା ଦଉଛେ, ଘିଅ ଦଉଛେ। ତ ପ୍ରାଣୀ ପାଇଁ ଦିନଟିଏ ଗାଈର ମଙ୍ଗଳ କାମନା କର୍ମା, ଗାଈର ସୁରକ୍ଷା କର୍ମା। ଠିକ୍ ଅଛେ। ଆଉ ଆପଣମାନେ ଇ ଭିଡିଓ କେନ୍ତା ଲାଗୁଛେ ଦେଖଲେ, ନିଶ୍ଚିତ ରୂପରେ ଭଲ୍ ଲାଗଲେ ବେଲେ ସେୟାର କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ। Thank you, ନମସ୍କାର।